ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଫ୍ରେଣ୍ଡମାନେ, ଆପଣଙ୍କର ପାଖେ ତ ଏନ୍ତା ପ୍ଲାଷ୍ଟିକର ଟୁକୁନା ଥିବା, ଇଟା 10-20 ଟଙ୍କାରେ ଇଜିଲି ମିଲିଯାଏସି ମାର୍କେଟରେ। ତ ଆପଣମାନେ ଫୁଲ୍ ତୁଲବାର୍ ଲାଗିର୍ ହଉ କି ପନିପରିବା ରଖବାର୍ ଲାଗିର୍ କି କିଛି ନା କିଛି ୟୁଜ୍ କରବାର୍ ଲାଗିର୍ ଏନ୍ତା ପ୍ଲାଷ୍ଟିକର ଟୁକନା କିଣିକରି ରଖିଥିସନ୍। ତ ଏନ୍ତା ପ୍ଲାଷ୍ଟିକ୍ ଟୁକନାରେ ଆମେ ବାସନ୍ ରଖବାର୍ ଲାଗିର୍ ଆମେ କେନ୍ତା ବନାମା, ତ ଇଟା ଦେଖମା ଭିଡିଓଟା ଲାଷ୍ଟ ତକ୍। ଆଉ ଫ୍ରେଣ୍ଡମାନେ, ଭିଡିଓଟା ସ୍କିପ୍ ନି କରବେ, ଲାଷ୍ଟ ତକ୍ ଦେଖବେ, କାଏଁକି ଏନ୍ତା ପ୍ଲାଷ୍ଟିକ୍ ଟୁକନାରେ ଆମେ ବାସନ୍ ରଖମା ହେଲେ ଆମକୁ ବାସନ୍ ଷ୍ଟାଣ୍ଡ କିଣବାର୍ ଲାଗି ନି ପଡ଼େ। ଆଉ ଆମର୍ କମ୍ ଖର୍ଚ୍ଚାରେ, କମ୍ ପଏସାରେ ଆମେ ବାସନ୍ ରଖିପାରମା। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ତ ଦେଖୁନ୍, ଏନ୍ତା ରସି ଗୁଟେ ନେଇଯିବେ। ଆପଣଙ୍କର୍ ପାଖେ ଯେନ୍ତା ରସି ଥିବା ହେନ୍ତା ରସି ନେଇଯିବେ। ରସି ହଉ କି ସୂତା ହଉ, ଏନ୍ତା ପ୍ଲାଷ୍ଟିକର ସୂତା ମାନେ ବି ଆମର୍ ଘରେ ଆଭେଲେବୁଲ୍ ଥିସି। ତ ସେଟାକେ ନେଇଯିବେ ଆଉ ଦେଖୁନ୍, ଏଟାକେ ଆମେ ଏନ୍ତା ବାନ୍ଧମା ଗୁଟେ ସାଇଡ୍ରେ, ଯେନ୍ଟାକି ଆମର୍ ଟୁକନାଟା ଏନ୍ତା ଲମ୍ବା ଆକାରରେ ଅଛେ, ତ ଆମେ ତାର୍ ସିଧା ସିଧା ବାନ୍ଧମା, ତ ଏନ୍ତା ଗୁଟେ ସାଇଡ୍ରେ ବାନ୍ଧିଦେମା। ଦେଖୁନ୍, ଗୁଟେ ସାଇଡ୍ରେ ଏନ୍ତା ଭଲ୍ସେ ବାନ୍ଧବେ ଫ୍ରେଣ୍ଡମାନେ, କାହିଁକି ଏଥିକା ବହୁତ ସାରା ବାସନ୍ ରହେବା, ତ ଆମେ ଏଟାକେ ଭଲ୍ସେ ବାନ୍ଧମା ହେଲେ ଠିକ୍ ହେବା। ତ ଏନ୍ତା ଭଲ୍ସେ ଟାଇଟଲି ବାନ୍ଧି ନେବେ। ଆଉ ତାର୍ ସିଧା ଦେଖୁନ୍, ଆମେ ଏଟାକେ ଏନ୍ତା ବାନ୍ଧି ନେମା ରସିକେ। ତ ଫ୍ରେଣ୍ଡମାନେ, ଆପଣଙ୍କର୍ ପାଖେ ବାସନ୍ ଷ୍ଟାଣ୍ଡ ଥିଲେ ବି କାଣା ହେସି କି ବାସନ୍ ଷ୍ଟାଣ୍ଡରେ ବହୁତ ସାରା ସାମାନ ଆମର୍ ଥିସି, ତ ଜାଗା ନି ହଏ। ତ ଜାଗା ନି ହେଲେ ଆମେ ଇଆଡ଼େ ସିଆଡ଼େ ବାସନ୍ ମାନକୁ ରଖି ଦେଇଥିସୁଁ। ତ ଏନ୍ତା ପ୍ଲାଷ୍ଟିକର ଟୁକନାରେ ଆପଣମାନେ ବାସନ୍ ଷ୍ଟାଣ୍ଡ ବନେଇକରି ରଖବେ, ତ ଆମର୍ କିଚେନ୍ ରୁମ୍ଟା ବି କ୍ଲିନ୍ ରହେବା ଆଉ ଆମର୍ ବାସନ୍ ମାନେ ବି ଇଆଡ଼େ ସିଆଡ଼େ ନି ହଏ। ତ ଦେଖୁନ୍, ଦୁହି ସାଇଡ୍ରେ ବାନ୍ଧି ଦେଲା ପରେ ଆମେ ମଝିରେ, ଦେଖୁନ୍, ଏନ୍ତା ମଝିରେ ଆମେ ଗଣ୍ଠି ପକେଇଦେମା। ଏନ୍ତା ଭଲ୍ସେ ଏନ୍ତା ଗଣ୍ଠି କରିଦେବେ। ତ ଏଟା ହ୍ୟାଙ୍ଗିଂ କରବାର୍ ଲାଗି ଆମକୁ ସୁବିଧା ହେସି, ଏନ୍ତା ଆମେ ମଝିରେ ଗଣ୍ଠି ପକେଇଦେଲେ। ତ ଏଟା ଭଲ୍ସେ ପୁରା ମଝାମଝିରେ ଯେନ୍ତା ହେବା ହେନ୍ତା ହିସାବେ ଗଣ୍ଠି କରବେ। ତ ଦେଖୁନ୍, ଏଟା ଆମେ ଗଣ୍ଠି କରି ସାରଲା ପରେ ଆମେ ଏଟା କାଣା କର୍ମା, ଏନ୍ତା ଚୁଡ଼ି ତ ଆପଣଙ୍କର୍ ପାଖେ ଥିବା, ଯେନ୍ଟା କି ୱେଷ୍ଟ ହେଇଯାଇଥିସି, ଖରାପ ହେଇଯାଇଥିସି, ସେହି ଚୁଡ଼ିକେ, ଏନ୍ତା ମେଟାଲ ଚୁଡ଼ିକେ କାଟିଦେବେ, ଦୁଇ ଭାଗ କରି କାଟିଦେବେ ଆଉ ସେଟାକେ ଏସ୍ ଭଲିଆ ବନାବେ। ତ ଏଟା ମୁଇଁ ବହୁତ ସାରା ଏନ୍ତା ବନେଇ କରି ରଖିଥିଲି, କାଏଁକି ତ ବହୁତ ସାରା ଏନ୍ତା ଭିଡିଓ ମାନେ ବନଉଛେଁ, ତ ଆଗରୁ ବନେଇ କରି ମୁଇଁ ରଖିଥିଲି ଏଟା। ତ ଦେଖୁନ୍, ଏନ୍ତା ଆମର୍ ସେ ଟୁକନାର ଏନ୍ତା ତଲ୍ ସାଇଡ୍ରେ ଏନ୍ତା ଗୁଟେ ଗୁଟେ ଆମେ ଯେନ୍ ଏସ୍ ବନେଇଛୁଁ, ତାକେ ଏନ୍ତା ଗୁଟେ ଗୁଟେ ଲଗେଇଦେମା। ତ ଆପଣମାନେ ଯେତ୍କି ସାଇଜ୍ରେ ଲଗାବେ, ହେନ୍ତା ହିସାବେ ଲଗାବେ। ମୁଇଁ ଏଟା 2 ଇଞ୍ଚି, 3 ଇଞ୍ଚି ହିସାବେ ମୁଇଁ ଗୁଟେ ଗୁଟେ ଏନ୍ତା ଏସ୍ ବନେଇଛେଁ, ଏଟାକେ ଲଗେଇ ଦଉଛେଁ। ତ ଦେଖୁନ୍, ଆମେ ପୁରା ଭାଉଁରେ ଏନ୍ତା ଲଗେଇଦେମା। ଆଉ ଦେଖୁନ୍ ଫ୍ରେଣ୍ଡମାନେ, ଆମର୍ ଏସ୍ଟା ବି କେତେ ସାରା, 40ଟା ପାଖାପାଖି ଧରେଇ ଯାଇଛେ। ତ ଏନ୍ତା ହ୍ୟାଙ୍ଗିଂ କରିଦେମା ଆମର୍ କାନ୍ଥିରେ, ଆଉ ତାର୍ ପରେ ଆମେ ବାସନ୍ ମାନଙ୍କୁ ଇଥିକା ରଖମା। ତ ଦେଖୁନ୍, ଯେତ୍କି ବି ଆମେ କିଚେନ୍ ରୁମ୍ରେ ବ୍ୟବହାର୍ କରସୁଁ, ଚଟୁ, ଡୁଆ, ଛନ୍ନି ହଉ କି ଯେନ୍ସିଟା ବି ଆମେ ବ୍ୟବହାର୍ କରସୁଁ, ସବୁକେ ଆମେ ଏନ୍ତା ହ୍ୟାଙ୍ଗ କରିଦେମା। ତ ଦେଖୁନ୍, ଏନ୍ତା ଗୁଟେ ଗୁଟେ କରି ମୁଇଁ ସବୁ ଏନ୍ତା ରଖି ଦଉଛେଁ। ତ ଆମକୁ ଏନ୍ତା କଇଁଚି ବି ଦରକାର୍ ପଡ଼୍ସି, ଚାକୁ ଦରକାର୍ ପଡ଼୍ସି, ଯେନ୍ସିଟା ବି ଆମକୁ ଦରକାର୍ ପଡ଼୍ସି ବେଲେ ଆମେ ଇଆଡ଼େ ସିଆଡ଼େ ରଖିଥିଲେ କେନେ ରଖିଛୁଁ କହିକରି ଖୁଜୁଥିସୁଁ। ଆଉ ଏନ୍ତା ଛୁଟିଆ ଛୁଟିଆ ଜିନିଷ୍ ମାନେ ହଜି ଯାଏସି, ମିଲେନି। ତ ଏନ୍ତା ଆମେ ଗୁଟେ ଜାଗାରେ ରଖିଥିମା ହେଲେ ଆମକୁ ଇଜିଲି ପାଇ ବି ପାର୍ମା ଆଉ ଆମର୍ କାମ୍ ବି ଜଲ୍ଦି ହେଇପାର୍ବା। ଯେନ୍ଟା କି ଆମେ ଖୁଜୁଥିମା, ସେ ଖୁଜୁଥିବାର୍ ବଦଲେ ଆମେ ଏନ୍ତା ଗୁଟେ ଜାଗାରେ ରଖିଥିଲେ ଜଲ୍ଦି ପାଇପାର୍ମା ବେଲେ ଆମର୍ କାମ୍ଟା ବି ଆସାନ୍ ହେଇପାର୍ବା। ତ ଦେଖୁନ୍, ଏନ୍ତା ଭାଉଁରେ ଯେତ୍କି ବି ଆମର୍ କିଚେନ୍ର ବାସନ୍ ଅଛେ, ଏଟାକେ ମୁଇଁ ଏନ୍ତା ରଖିଦେଲି। ତ ଏଟା ଷ୍ଟାଣ୍ଡ ବି ରଖିଦଉଛେଁ। ତ ଏଟା ବି ଆମକୁ କେତେବେଲେ ଦରକାର୍ ପଡ଼ିଯାଏସି। ତ ଦେଖୁନ୍, ଏନ୍ତା ହିସାବେ ଆମେ ରଖିଦେମା ସବୁ। ତ ଦେଖୁନ୍ ଫ୍ରେଣ୍ଡମାନେ, କେତେ ସାରା ଆମର୍ ବାସନ୍ ଏନ୍ତା ତଲେ ହ୍ୟାଙ୍ଗ ହେଇକରି ରହିଗଲା। ଏନ୍ତା ତଲେ କା ଆମେ ରଖି ସାରଲା ପରେ ଆମେ ଉପର୍ ସାଇଡ଼୍ରେ ଦେଖୁନ୍, ଆମର୍ ଟୁକନାର ସେଟା ଖାଲି ଖାଲି ଅଛେ। ତ ଦେଖୁନ୍ ଫ୍ରେଣ୍ଡମାନେ, ଯେନ୍ଟା କି ଉଲାବାର୍ ଲାଗି ସୁବିଧା ନିନ, ମାନେ ହୋଲ୍ ନିନ, ସେଟାକେ ଆମେ ଏନ୍ତା ଟୁକନାର ଉପରେ ଏକା ରଖିଦେମା। ତ ଦେଖୁନ୍, ଆମର୍ ଯେତ୍କି ବାସନ୍ ଅଛେ ଆମର୍ କିଚେନ୍ର, ଏନ୍ତା ରଖିଦେଲେ କେତେ ସୁବିଧାରେ ବି ଆମେ ପାଇପାର୍ମା। ତ ଫ୍ରେଣ୍ଡମାନେ, ମୋର୍ ଇ ଆଇଡ଼ିଆଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ସେକ୍ସନ୍ରେ ବତାବେ। ତ ଦେଖୁନ୍, ଆଉ ଭି ଜାଗା ରହିଯାଉଛେ, ଏନ୍ତା ଚାମଚ୍ ରଖିଦେଲି, ତାର୍ ପରେ ଗ୍ଲାସ୍ ରଖିଦେଲି, ଆଉ କିଛି ଆମର୍ ପ୍ଲାଷ୍ଟିକ୍ର ଗିନା ରଖିଦଉଛେଁ। ତ ଇଟା ମାନଙ୍କୁ ଆମକୁ ଦରକାର୍ ପଡ଼ିଯାଏସି, ତ ଏନ୍ତା ରଖିଥିମା ହେଲେ ଆମେ ଇଜିଲି ପାଇପାର୍ମା। ତ ଦେଖଲେ ତ ଫ୍ରେଣ୍ଡମାନେ, କେତେ ସାରା ଆମର୍ ପ୍ଲାଷ୍ଟିକ୍ର ଟୁକନାରେ ବାସନ୍ ରହିଗଲା। ଫ୍ରେଣ୍ଡମାନେ, ମୋର୍ ଭିଡ଼ିଓଟା ଭଲ୍ ଲାଗିଥିଲେ ଲାଇକ୍ଟେ କରିଦେବେ ଆଉ ସବସ୍କ୍ରାଇବ୍ଟେ କରିଦେବେ। ଆଉ ଆପଣମାନେ ମୋର୍ ଚ୍ୟାନେଲ୍ରେ ନୂଆ କରି ଅଛନ୍ ହେଲେ ତ ଜରୁର୍ ସବସ୍କ୍ରାଇବ୍ଟେ କରିଦେବେ ଆଉ ବେଲ୍ ଆଇକନ୍କେ ଦବେଇ ନେବେ। ତ ଦେଖୁନ୍, ଇଟା ମୁଇଁ କିଚେନ୍ ରୁମ୍ରେ ଆପଣମାନଙ୍କୁ ରଖିକରି ଦେଖେଇ ଦଉଛେଁ। ଆମର୍ ଯେନ୍ ଗ୍ୟାସ୍ ଅଛେ, ସେ ପାଖେ ଆମେ ରଖିଥିମା ହେଲେ ଇଜିଲି ଆମେ ସବୁ ସାମାନ୍କେ ପାଇପାର୍ମା। ତ ଫ୍ରେଣ୍ଡମାନେ, ଦେଖଲେ ଏନ୍ତା ପ୍ଲାଷ୍ଟିକ୍ର ଟୁକନାରେ କେତେ ସାରା ସାମାନ୍ ଆମର୍ କିଚେନ୍ର ରହିଗଲା। ତ ଏନ୍ତା ଆପଣମାନେ ଭି ବାସନ୍ ଷ୍ଟାଣ୍ଡ ଥିଲେ ଭି ଆପଣମାନେ ଏକ୍ସଟ୍ରା ଯେନ୍ ବାସନ୍ ଥିବା ସେଟାକେ ଏନ୍ତା ହିସାବେ ରଖ୍ବେ। I Hope E idea ଆପଣମାନଙ୍କୁ ଭଲ୍ ଲାଗିଥିବା ଆଉ କାମରେ ଆପଣଙ୍କର ଆସିଥିବା। ଭିଡ଼ିଓଟା ଏତ୍କିରେ ଲାଷ୍ଟ କରୁଛେଁ। ତ ଆଉ ଗୁଟେ ନେକ୍ସଟ ଭିଡ଼ିଓରେ ଆପଣମାନଙ୍କର ସାଙ୍ଗେ ଦେଖା ହେବା। Bye bye.